ଅତ୍ୟନ୍ତ ଜଟିଲ ରୋଗ ହେଇଯାଇଛେ। ସେ ଯେତେବେଳେ ଭବାନୀପାଟଣା ହସ୍ପିଟାଲ ପହଞ୍ଚେ, ତାକେ ଅନ୍ଧାର ଦିଶି ଯାଇସି। ପଇସା ନାଇଁ ନା କି କିଏ ଚିହ୍ନାର ଜାନାର ଲୋକ ନାଇଁ ନା, କେନ୍ତା କରବା? କାହିଁ ଯିବା ସେ ଲୋକ? ଯଦି ବିଜୁ ଜନତା ଦଲରେ ସେ ଅଛେ, ଆଜି ଯନ୍ଦୁର ଟିମ୍ ସେନେ ଠିଆ ହେଇଥିବା। ଆମର ଯୁବକ ପିଲାମାନେ ସେନେ ଠିଆ ଉଠିଥିବେ। ହଜାର ହଜାର ଲୋକକେ ରକ୍ତଦାନ ଦିଆ ହେଇଛେ। ଯାର ରକ୍ତ ନାଇଁ ଥିବା, କିଏ ଦେବାର ଲୋକ ନାଇଁ ଥିବା, ସେନ୍ତା ଲୋକମାନକେ ବିଜୁ ଜନତା ଦଲର ଟିମ୍ ଆଜି ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ହସ୍ପିଟାଲ ସାମନାନେ ଠିଆ ଉଠବା। ତାକେ କେତେବେଲେ ବି ଅସୁବିଧା ହେବାକେ ନାଇଁ ଦେ, ଖାଲି ସମ୍ପର୍କ ରଖବାର ଅଛେ। ଆମପାଣି ବାଲେ ଭବାନୀପାଟଣାକେ ଜାନବାର ଅଛେ, ମଦନପୁର ବାଲେ ଭବାନୀପାଟଣାକେ ଜାନବାର ଅଛେ, ଜୁନାଗଡ଼ ବାଲେ ଭବାନୀପାଟଣାକେ ଜାନବାର ଅଛେ, ଆଟିଗାଁଟା ଜୁନାଗଡ଼ ଜାନବାର ଅଛେ, କି ଥୁଆମୂଲ ରାମପୁରର ଗୁଣ୍ଡରି ସେ ଥୁଆମୂଲ ରାମପୁର ହେଡକ୍ୱାର୍ଟରକେ ଜାନବାର ଅଛେ, ତେବେ ଯାଇକରି ହେଇପାରବା। ସେ ସମ୍ପର୍କ ଆର୍ ସମ୍ବନ୍ଧର ମେଲା ହେଲା ଇ ସଭା। ଏନେ ଗୁଟେ ଆର୍ ଗୁଟେକେ ଚିହ୍ନମୁ, ଜାନମୁ, ସୁଖ ଦୁଃଖନେ ସାଥ ଦେମୁ। ଇଟା ହେଲା ପାୱାର, ଇଟା ହେଲା ଶକ୍ତି। ସଂଗଠନରେ ହିଁ ଶକ୍ତି। ଆର୍ ଯେ ବି ବିଜୁ ଜନତା ଦଳ ସଂଗଠନରେ ରହବା, ମୁଇଁ ସବୁବେଲେ ମୋର୍ ଯେନ୍ ମାନେ ମୋର୍ ସାଙ୍ଗେ ମିଶିକରି ଅଛନ୍, ଚୁଡ଼ାଦା ଅଛନ୍, ଆଜି ହେଦେ ଆମର ମାଝି ମାମା ଆସିଛନ୍ ଡଙ୍ଗାପଲାନୁ, ବା ମଶାନବନ୍ଧ ବାଲସିରୁ ଆସିଛନ୍, ମୁଇଁ କାହାକେ ଚିହ୍ନିଥିଲି? ଆଜି ଏଡ଼େ ବଡ଼ ମୋର୍ ପରିବାର ହେଇଗଲା। ମୁଇଁ କେନ୍ ଭୋକେ ନାଇଁ ମରେ, କେସିଙ୍ଗା ଗଲି ବୋଲେ ଖାବାକେ ମିଲୁଛେ, ମୁଇଁ ଚାଲଲି ଆମର ଉର୍ଲାଦାନୀ ପହଞ୍ଚିଲି ବୋଲେ ଖାବାକେ ମିଲୁଛେ, ଥୁଆମୂଲ ରାମପୁର ଗଲି ବୋଲେ ଖାବାକେ ମିଲୁଛେ। କେନ୍ ନା କେନ୍ ମୋର୍ ପରିବାରର କିଏ ନା କିଏ ଅଛେ। ଏଡ଼େ ବଡ଼ ପରିବାରର ଗୁଟେ ସଦସ୍ୟ ହିସାବରେ ନିଜକେ ପାଇକରି ଆଜି ମୁଇଁ ଗର୍ବିତ ବିଜୁ ଜନତା ଦଳର କର୍ମୀ ହିସାବରେ।